ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ସପ୍ତଦଶ ବିଧାନସଭା ବଜେଟ୍ ଅଧିବେଶନର 2 ନମ୍ବର ଖେପ୍ ଆଏଜଠାନୁ ମୂଲ୍ ହେବା। ବିରୋଧୀମାନଙ୍କର ହୋ ହଲ୍ଲା ଲାଗି ପହେଲା ଖେପ୍ ଠିକ୍ ଭାବେ ଚାଲି ନାଇଁ ପାରିଥିବାର ବେଲେ 2 ନମ୍ବର ଖେପ୍ ସ୍ୱାଭାବିକ ହେବା ବୋଲି ଆଶ କରାଯାଉଛି। ବିଧାନସଭା କାର୍ଯ୍ୟସୂଚୀ ଅନୁସାରେ ଆଏଜ୍ ଗୃହନ ଭିନ୍ ଭିନ୍ ବିଭାଗର ଷ୍ଟାଣ୍ଡିଂ କମିଟି ରିପୋର୍ଟ ଉପସ୍ଥାପିତ ହେବା। ସେନ୍ତା 10ନୁ 30 ତାରିଖ ତକ୍ ଭିନ୍ ଭିନ୍ ବିଭାଗର ଖର୍ଚ୍ଚା ଦାବି ବିଲ୍ ଉପସ୍ଥାପିତ ହେବା। ଅଧିବେଶନ ଥି କେତେଟା ବିଲ୍ ଆଗତ ଆଉ ପାରିତ ହେବାର ସମ୍ଭାବନା ଅଛେ। 10ଟା ରାଜ୍ୟର 37ଟା ରାଜ୍ୟସଭା ଆସନ ଲାଗି ହେବାରକେ ଥିବା ନିର୍ବାଚନ ଲାଗି ଆଏଜ୍ ନାମାଙ୍କନ ପତ୍ର ପ୍ରତ୍ୟାହାରର ଶେଷ ଦିନ ଆଏ। ଗଲା 6 ତାରିଖ ଭରା ହେଇଥିବା ନାମାଙ୍କନ ପତ୍ର ଥି ପାଞ୍ଚ ଜଣ ପ୍ରାର୍ଥୀଙ୍କର ପ୍ରାର୍ଥୀପତ୍ର କାଏମ ରହିଛେ। ବିଜେପି ତରଫୁ ମନମୋହନ ସାମଲ, ସୁଜିତ କୁମାର ଆଉ ସ୍ୱାଧୀନ ପ୍ରାର୍ଥୀ ଦିଲୀପ ରାୟ ନାମାଙ୍କନ ପତ୍ର ଦାଖଲ କରିଥିଲେ। ବିଜେଡି ତରଫୁ ଡକ୍ଟର ସଂତୃପ୍ତ ମିଶ୍ର ଆଉ କଂଗ୍ରେସ ଆଉ ବିଜେଡି ସମର୍ଥନ ଥି ସାଧାରଣ ପ୍ରାର୍ଥୀ ଭାବେ ଡାକ୍ତର ଦତ୍ତେଶ୍ୱର ହୋତା ରାଜ୍ୟସଭା ଲାଗି ନାମାଙ୍କନ ପତ୍ର ଦାଖଲ କରିଛନ୍। ଆଏବା 16 ତାରିଖ ଦିନ ଇ ଆସନମାନଙ୍କର ଲାଗି ନିର୍ବାଚନ ହେବା। ସେଥିର୍ ଭିତରୁ ଓଡ଼ିଶାର ଚାରଟା ରାଜ୍ୟସଭା ଆସନ ରହିଛେ। ରାଜ୍ୟ ସରକାର ଏବ୍ ତକ୍ 16,33,036 ଜଣ ଚାଷୀଙ୍କରନୁ 69 ଲାଖ ମେଟ୍ରିକ୍ ଟନ୍ନୁ ଅଧିକା ଖରିଫ ଧାନ ଘିନିଛନ୍ ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଇ ବାବଦେ ସରକାର ପାଖାପାଖି 15,592 କୋଟି ଟଙ୍କା ଆଉ ଅଧିକା କରି 4,811 କୋଟି ଟଙ୍କା ଚାଷୀମାନଙ୍କୁ ଦେଇଛନ୍ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ବରଗଡ଼ ଜିଲ୍ଲାନ ସବୁନୁ ଅଧିକା ପାଖାପାଖି 1,59,000 ଚାଷୀଙ୍କରନୁ 7,66,000 ଟନ୍ନୁ ଅଧିକା ଖରିଫ ଧାନ ଘିନା ଯାଇଛେ। ବିକଶିତ ଓଡ଼ିଶା ଗଠନ ଥି ପ୍ରବାସୀ ଓଡ଼ିଆମାନଙ୍କର ବହୁତ ଯୋଗଦାନ ରହେବା ବୋଲି ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। କୋଲକାତା ଠାନେ ଆୟୋଜିତ ଓଡ଼ିଶା ଉତ୍ସବ 2026 ଥି ଯୋଗ ଦେଇକରି ଶ୍ରୀ ସୂରଜ କହିଛନ୍, ଦେଶ ଆଉ ବିଦେଶନ ରହୁଥିବାର ଓଡ଼ିଆମାନଙ୍କର ଉନ୍ନତି ଲାଗି ରାଜ୍ୟ ସରକାର ସଂକଳ୍ପବଦ୍ଧ ଆନ୍। 2036 ମସିହା ଥି ରାଜ୍ୟ ଗଠନର ଶତବାର୍ଷିକୀ ପାଳନ ତକ୍ ସମୃଦ୍ଧ ଓଡ଼ିଶାର ପରିକଳ୍ପନା ସାକାର ହେଇପାରବା ବୋଲି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। ପୁରୀ ଶ୍ରୀମନ୍ଦିରନ ଆଏଜ୍ ଚୈତ ମାସର ଅନ୍ଧାର ପଖର ଷଷ୍ଠୀ ତିଥିନ ମହାପ୍ରଭୁମାନଙ୍କର ଖସାପଡ଼ା ନୀତି ହେବା। 2 ନମ୍ବର ଭୋଗ ମଣ୍ଡପ ଶେଷ ହେବାର ଉତରୁ ବେଲବୁଡ଼ର 6ନୁ ରାତିର 10 ବଜେ ତକ୍ ଇ ଗୁପ୍ତ ନୀତି କରାଯିବା। ଇଥିର୍ ଲାଗି ପାଖାପାଖି 4 ଘଣ୍ଟା ତକ୍ ସର୍ବସାଧାରଣ ଦର୍ଶନ ବନ୍ଦ ରହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛି। ଓଡ଼ିଶା ରାଜ୍ୟ ମହିଳା ଆୟୋଗ ଆଉ ଜାତୀୟ ମହିଳା ଆୟୋଗଙ୍କର ମିଳିତ ସହଯୋଗ ଥି ଆଏବା କାଲ୍ ସମ୍ବଲପୁର ଠାନେ ଗୁଟେ ଜନଶୁଣାଣି କାର୍ଯ୍ୟକ୍ରମ ହେବା। ଇ କାର୍ଯ୍ୟକ୍ରମ ଜିଲ୍ଲା ପରିଷଦ ସମ୍ବଲପୁର ସମ୍ମିଳନୀ କକ୍ଷନ ଆୟୋଜିତ ହେବା। ଜନଶୁଣାଣି ଜରିଏ ସମ୍ବଲପୁର, ଝାରସୁଗୁଡ଼ା ଆଉ ବରଗଡ଼ ଜିଲ୍ଲାର ମହିଳାମାନଙ୍କର ଭିନ୍ ଭିନ୍ ସମସ୍ୟା ଆଉ ଅଭିଯୋଗର ସମାଧାନ କରାଯିବା। ଆଘନୁ ନୋଟିସ କି ସମନ ପାଇଥିବାର ବ୍ୟକ୍ତିବିଶେଷ ଧାରିତ ସମୟା ଥି ଉପସ୍ଥିତ ରହେବାର ଲାଗି ଆୟୋଗ ତରଫୁ ସୂଚନା ଦିଆଯାଇଛେ। ଶ୍ରୀ ଜଗନ୍ନାଥ ଦର୍ଶନ ଯୋଜନାର 2 ନମ୍ବର ଖେପେ ସମ୍ବଲପୁର ଜିଲ୍ଲାନୁ ଗଲାକାଏଲ୍ 74 ଜଣ ବରିଷ୍ଠ ନାଗରିକ ତୀର୍ଥଯାତ୍ରୀ ଶ୍ରୀକ୍ଷେତ୍ର ପୁରୀକେ ଯାତ୍ରା କରିଛନ୍। ସମ୍ବଲପୁର ଠାନେ ହେଇଥିବାର ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଗ୍ରାମ୍ୟ ଉନ୍ନୟନ, ପାନୀୟ ଜଳ ଆଉ ପଞ୍ଚାୟତିରାଜ ମନ୍ତ୍ରୀ ରବି ନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଯାତ୍ରାର ଶୁଭାରମ୍ଭ କରିଥିଲେ। ଇ ଅବସରେ ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦରଙ୍କର ସହିତ ଅଲଗା ପ୍ରଶାସନିକ ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ତୀର୍ଥଯାତ୍ରୀଙ୍କର ନିରାପଦ ଯାତ୍ରାକେ ନଜର ଥି ରଖିକରି ଦୁଇଟା ବସ୍ ସାଙ୍ଗେ ସବୁ ପ୍ରକାରର ଆନୁଷଙ୍ଗିକ ସୁବିଧାର ବ୍ୟବସ୍ଥା କରାଯାଇଛି। ସମ୍ବଲପୁର ଠାନେ 69 ନମ୍ବର ସର୍ବଭାରତୀୟ ରେଲବାଇ ପୁରୁଷ ଟି-20 କ୍ରିକେଟ ଟୁର୍ଣ୍ଣାମେଣ୍ଟ ଉଦ୍ଘାଟିତ ହେଇଛେ। ପୂର୍ବତଟ ରେଲପଥ କ୍ରୀଡ଼ା ସଂଗଠନର ଦେଖରେଖ ଥି ହେଇଥିବାର ପ୍ରତିଯୋଗିତା ଗଲା କାଏଲ୍ନୁ ଆଏବା 16 ତାରିଖ ତକ୍ ସମ୍ବଲପୁର ରେଲବାଇ ଆଉ ଭିଏସ୍ଏସ୍ ଷ୍ଟାଡିୟମନ ଖେଲାଯିବା। ଗଲା କାଏଲ୍ ହେଇଥିବାର ଉଦ୍ଘାଟନୀ ସମାରୋହ ଥି ସମ୍ବଲପୁର ରେଲ ପ୍ରବନ୍ଧକ ସୁଭାଷ ଚନ୍ଦ୍ର ଚୌଧୁରୀ ଟୁର୍ଣ୍ଣାମେଣ୍ଟକେ ଉଦ୍ଘାଟନ କରିଥିଲେ। ଆଇସିସି ଟି-20 ବିଶ୍ୱକପ୍ ପୁରୁଷ କ୍ରିକେଟ ଥି ଭାରତ ଚାମ୍ପିୟନ ହେଇଛେ। ଅହମ୍ମଦାବାଦର ନରେନ୍ଦ୍ର ମୋଦି ଷ୍ଟାଡିୟମନ ଗଲା କାଏଲ୍ ଭାରତ ଆଉ ନ୍ୟୁଜିଲ୍ୟାଣ୍ଡ ଭିତରେ ହେଇଥିବାର ଫାଇନାଲ ମ୍ୟାଚ୍ ଥି ଭାରତ 96 ରନ୍ ଥି ଜିତିଛେ। ନ୍ୟୁଜିଲ୍ୟାଣ୍ଡ ଦଲ ଟସ୍ ଜିତିକିରି ପହେଲା ବୋଲିଂର ନିଷ୍ପତ୍ତି ନେଇଥିବାର ବେଲେ ଭାରତ ଦଲ ଧାରିତ 20 ଓଭର ଥି 255 ରନ୍ କରିଥିଲା। ଇତାର ଜବାବ ଥି ନ୍ୟୁଜିଲ୍ୟାଣ୍ଡ ଦଲ 19 ଓଭର ଥି ସବୁ ୱିକେଟ ହରେଇକିରି 159 ରନ୍ କରିପାରିଥିଲା। ଗାଙ୍ଗେୟ ପଶ୍ଚିମବଙ୍ଗ ଆଉ ତାକେ ଲାଗିକିରି ଥିବାର ଉତ୍ତର ଓଡ଼ିଶାର ବାୟୁମଣ୍ଡଲ ଥି ସକ୍ରିୟ ଘୂର୍ଣ୍ଣିବଳୟର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜିଲ୍ଲାର କେତେଟା ଜାଗାନ ସାମାନ୍ୟନୁ ମଧ୍ୟମ ଧରଣର ବର୍ଷା ହେବାର ସମ୍ଭାବନା ରହିଛେ। ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ସହିତ ବର୍ଷା ହେବା ବୋଲି ଆଠଟା ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଲିକ ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଦିଆଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।